ଦେଖ, ନି ଏକା ମାନୁଛେ ରେ, ଘର୍ ନେଇକେ ଯିମି ବୋଲଛେ। କ୍ୟା କରୋ ଭାଇ, ପଥର କେ ବି ଲୋଭ ଦେଖ ମାହିର। क्या करो इस चीज का लेके? ସଜାବାର ଲାଗି। ତ ହେଲୋ ଗାଇସ୍, ଜୟ ମା ସମଲେଇ, welcome back to another new vlog video. ଆଉ ଆଜି ଯାଉଛୁ ଆମେ ହରିଶଙ୍କର କେ। କାଁ ଥିଲା ନା ମାହି ପୁରା ଭାଇ 20-25 ଦିନ ହେଲା ମତେ ରିସ୍ମି ହଉଛେ କେନ୍ ଆଡ଼େ ବୁଲେଇ ନି ନେବାର ବୋଲିକରି। ଆଉ ଫିଲହାଲ ଆମକେ ମୌକା ମିଲଛେ ହରିଶଙ୍କର ବୁଲବାର ଲାଗି। କେଁଥି ଲାଗି ଆଜି ଗୁଟେ ନା ମନ୍ଦିର ପ୍ରତିଷ୍ଠା ହଉଛେ, ଆମର କୁଲଥା ସମାଜ ଟେ ମନ୍ଦିର ଗୁଟେ ଯେନ୍ଟା ବନେଇଥିଲେ, ବନେଇଛନ୍ ଏବେ, ତ ସେ ମନ୍ଦିର ପ୍ରତିଷ୍ଠା ହଉଛେ, ତ ମାହି ସାଙ୍ଗେ ବୁଲି ଯାଉଛୁ। ଆଉ ଗୁଟେ କଥା କହବାକେ ଚାହୁଁଛେଁ ଭାଇ, ତମର ଭାଇ କେ ଦେଖ ମେଛା ନି କାଟବା ବହୁତ ଦିନ ହେଲା। ତ ଯଦି ତମେ ଚାହୁଁଛ କି ତମେ ତ ନି ଦେଖିଥିବ ମୋର ମେଛା କାଟଲା ଫେସ୍ କେବେ ବି, ଦେଖବାକେ ଚାହୁଁଛ ବୋଲେ 1000 ଲାଇକ୍ ପୁରା କରିଦିଅ, ସାଙ୍ଗେ ସାଙ୍ଗ ପୁରା ଟକଲା ଯିମି ମେଛାରେ। हाँ। और क्या? ଆଉ ଗୁଟେ କଥା କି ମୋର ଭିଡିଓରେ ନା, ମତଲବ ମୋର ଭିଡିଓରେ ଭ୍ୟୁଜ୍ ବହୁତ କମ୍ ଆସୁଛେ, କାହିଁକି ରିଚ୍ ପୁରା କମିଛେ ଆଇପିଏଲ୍ ଲାଗି। ଆଇପିଏଲ୍ ବହୁତ ଲୋକ ଦେଖୁଛନ୍ ବୋଲେ ଭିଡିଓ ଦେଖି ନି ପାରବାର୍। ତ ତମେ ଯଦି ଚାହୁଁଛ କି ତମର ଭାଇର ଫେର୍ ସେ ରିଚ୍ ଆସୁ, ଫେର୍ ଭ୍ୟୁ ବଢୁ ବେଲେ ପ୍ଲିଜ୍ ଭିଡିଓ କେ ଟିକେ ସେୟାର କର, ହୋଇ ପାରୁଛେ ବୋଲେ ଷ୍ଟାଟସ୍ ଗୁଟେ ଗୁଟେ ଲଗେଇ ଦିଅ, ଯେନ୍ ବି ସପୋର୍ଟ କରୁଛନ୍ ତମର ଭାଇକେ। ଚାଲ ମିଲମା, ଆମେ ହରିଶଙ୍କର ଯାଉଛୁଁ, ଟାଇମ୍ ହେଇଗଲା ନା, ଫିଲହାଲ ତ ଏବେ 12 ବାଜବାର ଲାଗି 30 ମିନିଟ୍ ଅଛେ। ତ ଚାଲ ସିଧା ରାସ୍ତାରେ ହରିଶଙ୍କର ଯିକରି ଏକା ମିଲମା। ତ ଗାଇସ୍, ଆମେ ଏବେ ହରିଶଙ୍କର ପହଞ୍ଚି ଗନୁ। ଆଉ ଆସୁନ୍ ସାଥ ହଉଛେ କି ଭାଇ, କେତେ ଭିଡ଼ ଲାଗିଛନ୍ ଦେଖ, ଭୁଜି ଚାଲିଛେ ନା ତ ପୁରା ଭିଡ଼ ଲାଗିଛନ୍। କଣ ଯେତେ ଲୋକ ବି ଆଇବେ ତାକର୍ ଲାଗି ଭୁଜି ରାନ୍ଧା ହଉଛେ ଏନେ। ଆର୍ ଆମର୍ ଗାଁର ମିସ୍ତ୍ରୀ ମାନେ ଖାନା ବନଉଛନ୍। ତ ଯିମା ଦେଖି, ଅଧା ତ ଆମର୍ ଟିମ୍ ର ବି ଅଛନ୍, ଆମର୍ ଗାଁ ଲୋକ ଦିଆ ଥିଆ କରୁଛନ୍। ବାକି ଦେଖ କେତେ ଭିଡ଼ ଅଛନ୍ ଯେ ଆଜି। ହାଲାକି ପରଦିନ ପରେ ବହୁତ ଭିଡ଼ ଥିଲା, ଆଜି ଟିକେ କମ୍ ଅଛନ୍, ଦେଖି ପାରୁଥିବ। ଫିଲହାଲ ଆମେ ଗାଡ଼ି ଇନ ରଖ କରିଦେଇଛୁଁ, ମତଲବ ଆଉ ଦେଖ କେତେ ଭିଡ଼ ଦେଖ, ହରିଶଙ୍କର ବିଲକୁଲ ଚେଞ୍ଜ ହେଇ ସାରଲା ନା। ବାକି ଇନ ଆଗ ଦୁକାନ ଦଉଥିଲେ, ଏବେ ଦୁକାନ ମାନେ ସାଇଡ୍ ଗଲା ଦେଖ ସବୁ। ବାକି ଇଆଡ଼େ ଦେଖି ପାରୁଥିବ, ଇଆଡ଼େ ହେନ୍ତା କିଛି ନି ଥାଇ। ଏବେ ନା ରେଷ୍ଟ ନେବାର୍ ଲାଗି ବନିଛେ ଏଟା, ତମେ ଯେବେ ବି ଆଇବ ଆରାମ ସେ ରେଷ୍ଟ ନେଇ ପାରବ ନା, ବସା ଉଠା ସବୁ କରି ପାରବ। ପହଲା ଇ ସିଷ୍ଟମ ନି ଥାଇ, ତ ଆରାମ ସେ ଫ୍ୟାନ୍ ଲାଗିଛେ ଦେଖ, ବହୁତଟେ ଫ୍ୟାନ୍ ଲାଗିଛେ। ମନ୍ଦିରର ଲୁକ୍ ଦେଖ, ଇନେ ନା ସବୁ ବନିଛେ। ତମକେ ଆଗକେ ଗଲେ କାଣା କାଣା ହେଇଛେ ସବୁ ଦେଖାମି। ଯେନ୍ ଚାଲି ନି ପାରନ୍, ଯେ ହ୍ୱିଲ ଚେୟାର ରେ ଯାସନ୍, ସେମାନେ ଇ ମନ୍ଦିର କେ ଯିକରି ଦର୍ଶନ କରି ପାରବେ, ସେନ୍ ସିଷ୍ଟମ ବନିଛେ ପୁରା ଏବେ। ଇ ଜାଗାରେ ନା ତ ପହଲା ଏନ୍ତା କିଛି ନି ଥାଇ ଭାଇ, ତମେ ଆଇଲେ ରେଷ୍ଟ ନେବାର ଜାଗା ନି ଥାଇ, ବଟ୍ ଏବେ ପୁରା ଫ୍ୟାନ୍ ଲାଗିଛେ, ଦେଖି ପାରୁଥିବ। ଆଉ ତମେ ଯେ ବି ଆସବ ଆରାମ ସେ ରେଷ୍ଟ ନେଇ ପାରବ, ଜାଗାରେ ବସି ପାରବ, ଯେନ୍ତା କି ବସିଛନ୍ ଦେଖ ଏଦି। ତ ଏଇଟା ଗୋଟେ ବଢ଼ିଆ ସିଷ୍ଟମ, ରୁମ୍ ବି ବୁକ୍ କରିକି ତମେ ରହି ପାରବ, ହୋଟେଲ ବାଗେର ଅଛେ। माही, तो आपको कैसा लग रहा है हरिशंकर आने के बाद? अच्छा लग रहा है, बहुत ज्यादा चेंजेस हो चुके हैं। पहले जब आए थे आप, एक बार आ रही है। हाँ? ये सब नहीं था, यहाँ पे जेसीबी खड़ी थी। हाँ। ठीक है, और ये खुदाई चल रहा था, है ना? हाँ, खुदाई। अभी बिल्कुल देखो चेंज हो चुका है, बहुत अच्छा लग रहा है, है कि नहीं? हाँ। ବହୁତ ବଢ଼ିଆ ଲାଗୁଛେ ଭାଇ ଦେଖବାର୍ ଲାଗି। ବାକି ହନୁମାନ ମୂର୍ତ୍ତି ଯେନ୍ ଆମର ସେ ହେଟା ଏବେ ତକ୍ ଅଛନ୍ ତାଲି, ହେଟା ଗୋଟେ ଭଲ୍ କଥା ହେ। ପହଲା ଏନ୍ତା କିଛି ସୁବିଧା ନି ଥି ମୋର ଭାଇ, ଦେଖି ପାରୁଥିବ। ଆଉ ଏବେ ଦେଖ ମନ୍ଦିର କେନି ପୁରା ଖାଲି ଖାଲି ଲାଗୁଛେ ନା, ବାଡ଼ା ଥିଲା ପହଲା। ଆଉ ଇ ଯେନ୍ ସିଢ଼ି ନି ବନିଛେ କେଁ, ଇଟା ଏଥିର୍ ଲାଗି ବନା ହେଇଛେ, ଯେତେ ଭିଡ଼ ହେଲେ ବି ତମେ ଉପରକେ ଚଢ଼ି ପାରବ, ସବୁ ଏଙ୍ଗଲରୁ ଚଢ଼ି ପାରବ। ପହଲା ବସ୍ ଛୋଟା ଛୋଟା ରାସ୍ତା ଥିଲା ଚଢ଼ବାର୍ ଲାଗି, ବଟ୍ ଏବେ ଏତେ ଡିଫରେନ୍ସ, ଏତେ ଆରାମ ସେ ଚଢ଼ି ପାରବ ଏଟା ଦେଖ। ବାକି ଦେଖ ୟାର, ମସ୍ତ ପାଏନ୍ ଅଛେ ଗାଧବାର୍ ଲାଗି। ତ ମୁଇଁ ବି ଗାଧବାର୍ ଯେ, ମତେ ତ ଗାଧବାର୍ ମନ୍ ହେଇଗଲା, ଏତେ ଗରମ ଲାଗୁଛେ ନା ଖରା ଲାଗି। ଭାଇ, ଯିଏ ବି ଆସଲା ବୋଲେ ନା ପୁଡ଼ି ଗଲା ବାଲା ଲାଗୁଛେ, କିନ୍ତୁ ଗାଧବା ପଡ଼ବା ଏକା। ବାକି ସିନ୍ ଦେଖ यार। माही, तुम तो नहा के आए हो ना? हाँ, मैं तो नहाना पड़ेगा मेरे को। ତ ଗାଇସ୍, ଇଟା ହେଲା ସେ ମନ୍ଦିର, ଯେନ୍ ମନ୍ଦିରର ପ୍ରତିଷ୍ଠା ଚାଲିଛେ ଏବେ। ତ ମୁଇଁ ଗାଧି ଗୁଧା କରି ଆସି, ତାପରେ ଦର୍ଶନ କରି ଯିମା। ଭାଇ ସାହେବ, ଯେନ୍ତା ମୁଇଁ ଭାବିଥିଲି ଖୁବ୍ ଭିଡ଼ ଥିବେ ବୋଲିକରି, ହେତ୍କି ଭିଡ଼ ତ ନି ନା। ବାକି ଲୋକ୍ ମାନେ ନା ବ୍ଲଗିଂ କଲେ ପାଗଲ ଭାଇ ଦେଖୁଛନ୍ ରେ ଭାଇ, ବରା ହେଇଗଲା ନା ବୋଲଛନ୍। ଦେଖ, ଏତେ କେତେ ଭିଡ଼ ଅଛନ୍ ଯେ। ତ ଗାଧମି ମୁଇଁ ପହଲା, ମତେ ଆର୍ ରହି ନି ପାରେ ନା ଭାଇ, ଯେନ୍ ଗରମ ଲାଗୁଛେ ନା, ମୋବାଇଲ ତ ଓଭର ହିଟିଂ ଲେଖୁଛେ, ମୁଇଁ କ୍ୟା ବୋଲମି ବୋଇଲେ ମୁଇଁ କେତେ ହିଟିଂ ହେଇଛେ ନା ଭାବ ତମେ। ବାକି ଏନା ଏନ୍ଜୟ କରୁଛନ୍ ଲୋକ୍ ଦେଖ। माही, पछतावा हो रहा है कि नहीं? ପସ୍ତାଲେ କାଁ କରମି ଇହାଦେ ମୁଇଁ? ମାହି ପସ୍ତଉଛେ, ଡ୍ରେସ୍ ଧର, ଗାଧବୁ ବେନି, ଗାଧି ପାଧି କରି ଯାସି ନା ବେଲା। ଇନ अभी साफ सुथरा है यार, अच्छा है। ऊपर, ऊपर चलते हैं, ऊपर। ऊपर ଯିମା ଯୋଉ, ऊपर, ऊपर, ऊपर ଯୋଉ। हट पागल। चलो, ऊपर चल, ऊपर चल ଯିମା। ଏ ଦେଖ, ବିଚରା ଧୋକା ଖାଇକରି ବସିଛେ। ହେନ୍ତା ନାଇଁ, ଚିନ୍ତାରେ ପଡ଼ିଛେ ବୋଲଛେ। ଭାଇ, ମୁଇଁ ଭାବୁଥିଲି ଖାଲି ମଣିଷ ମାନେ ଏକା ଧୋକା ଖାଇସନ୍ ବୋଲିକରି। ମାକଡ଼ ଗୁଟେ ବି ଧୋକା ଖାଇକରି ବସିଛେ ଏଦେ ବିଚରା, ଜାନଲ କେଁ? ବହୁତ ଗୁଲଗୁଲା ହେ ଭାଇ, ବହୁତ ଗୁଲଗୁଲା। ତ ଗାଇସ୍, ମୁଇଁ ଭାଇକେ ଦେଖଲା ବେ ଚିହ୍ନି ଗନି ଭାଇ, କୁଲତା ପିଲା କହିନି କିନି, ସାଙ୍ଗେ ସାଙ୍ଗେ କହିନି କିନି, କହିନି କିନି? ମତେ ଚିହ୍ନିଛୁ କିନି, ସତ୍ କହ। ନି ଚିହ୍ନବାର୍ ବୋଲଛେ ଦେଖ। ମତେ ଦୁଃଖ ଲାଗୁଛେ, ଚିହ୍ନି ନି ପାରବ ମତେ। ବାକି ମତେ ଇଥିଲାଗି ଦୁଃଖ ଲାଗୁଛେ, ମୁଇଁ ଇଟାକେ ଚିହ୍ନି ନି ପାରୁଛେ, କେନ ଚିହ୍ନିଛେ ଏଟାକେ। ବହୁତ କନଫ୍ୟୁଜ ହେ ଭାଇ। ଆମେ ଚିହ୍ନମା ଆଜି, ହେଲା? ଆଜି ଚିହ୍ନାର ଜନାର ହେଇକରି ଏକା ଯିମା ଭାଇ ସଙ୍ଗେ। ଓକେ ତ? ହଁ, ତ ଚାଲ। चलो, चलो, तुम तो चढ़ रहे हो, मेरा बैंड बज गया यहाँ पे। ଇ ଉପରୁ ଚଢ଼ବାର୍ ତକ୍ ମୋର୍ ବ୍ୟାଣ୍ଡ ବାଜିଗଲା ୟାର। ତ ଇଟା ଆସି ଘରେ ବସି ବସି ଖାଇବାର୍ଟା ତାର୍ ନୁକସାନ, ବୁଝଲ କେଁ? ତ ଫିଲହାଲ ମୁଇଁ ଗାଧବାର୍ ଲାଗି ଆସିଗଲି ଆମର୍ ସେଲାପଥର ନିକେ। ଆଉ ମତେ ଚିଲ୍ଲେଇ ଚିଲ୍ଲେଇ କରି କହେବା ପଡୁଛେ, କେନ୍ଥି ଲାଗି ନା ଭାଇ, ବହୁତ ରଡ଼ା ଚିଲ୍ଲା କରୁଛନ୍ ଲୋକ୍। ଆଉ ଇଟାକେ ଦେଖ, ଖେଲୁଛେ ଏଇନା, ମଜା ନଉଛେ। ଏ ପାଗଲ। ତ ଫିଲହାଲ ମୁଇଁ ଗାଧେଇ ଦେନି। ଆଉ ଏବେ ପ୍ରିନ୍ସ ଅଛନ୍ ମନ୍ଦିରରେ, ଯେନ୍ ଆମର୍ ପୂଜାରୀ ଦୋସ୍ତ ଅଛନ୍, ତାକର୍ ସାଙ୍ଗେ ଭେଟ୍ ପଡ଼ମା। ଆଉ ବହୁତ ଭୋକ୍ କଲାନ ଭାଇ, ଏବେ ତ ଏନ ମତଲବ ଖାନା ମିଲୁଛେ ଖାଇବାର୍ ଲାଗି, ଯଜ୍ଞ ହଉଛେ, ମନ୍ଦିର ପ୍ରତିଷ୍ଠା ବେଲେ ଭୋଗ ତ ଫ୍ରି ଅଛେ, ତ ଏନେ ଆମେ ଟିକେ ଟିକେ ଖେଇଦମା। ଆଉ ଭାବୁଛୁ କନ୍ଦରାଭଟା ଟିକେ ବୁଲି ଯିମା ବୋଲିକିରି। ତ ହେଠ ଦେଖ, ଆମର୍ ପୂଜାରୀ ଆଜ୍ଞା ଭାଇ ଏନ ବସିଛନ୍, ତ ମୁଇଁ ଯାଏସି ଟିକେ ଭେଟମା ପହେଲା। ବାପରେ, ଏନ୍ତା ଗରମ କେଁ ୟାର? ଇଟା ଓଡ଼ିଶା ଗଭର୍ନମେଣ୍ଟର କମାଲ ଇଟା, ନି କେଁ ଭାଇ? ଏତ୍କି ଗରମ ଥି ମତଲବ ଖରା ଥି ଗୁଟେ ଲୋକ୍ ଆସଲେ ଠିଆ କରି ମରିଯିବା ମନ୍ଦିର ଦର୍ଶନ କରି ଆଇବା ବେଲେ। ଭାଇ, ଏତେ ଗରମ ଲାଗୁଛେ। ଓଡ଼ିଶା ଗଭର୍ନମେଣ୍ଟ କେ ଏତ୍କି ଭାବି ନି ପାରୁଛେ ଭାଇ, କି ଛଟ୍ ଟିକେ ବନେଇଦେମା ଉପରେ ନେ। କି ଲୋକ୍ ଯଦି ଖରା ମାସ ତ ଖରା ମାସ, ବର୍ଷା ମାସ ହେଲେ କେନ୍ତା କରେ ଭାଇ, କେନ ଲୁକବେ କହ? ଗୁଟେ ଲୋକ୍ ଦୁରିଆନୁ ଆସିଥିବା, କେହି କେହି ବାହାରରୁ ଆସିଛନ୍, କେନ ଲୁକବା? ଆଉ ଏତେ ଗରମରେ କେନ୍ତା କରି ମତଲବ ଠିଆ ହେଇପାରବା ତମେ ଭାବ। ଦର୍ଶନ କରି ଆଇବା ଗୁଟେ ଲୋକ୍ ଭାଇ, ଠିଆ ଏକା ହେଇ ନି ପାରବା ଗୁଟେ, ଜଲି ଯାଉଛେ ଗୋଡ଼ ଏତେ ଖରାରେ। ତ କେନ୍ତା କରି ଗୁଟେ ଲୋକ୍ ଦର୍ଶନ କରବା, ଟିକେ ଭାବବାର କଥା ଓଡ଼ିଶା ଗଭର୍ନମେଣ୍ଟ, ଆଉ ଟିକେ ତାର ସୁବିଧା କରବା କଥା ଭାଇ। ଏଇଟା ଗୁଟେ ଖାଲି ବନେଇଦେଲେ ନି ହୁଏ, ଲୋକର ସୁବିଧା କରୁଛ ତ ଲୋକର ଭଲ କରି ସୁବିଧା କର, ହେ କି ନି? ମଜାକ ସେ ହଟକେ ଭାଇ, ଠିଆ ହେଇ ଏକା ନି ହେବାର, ଗୁଟେ ଲୋକ୍ ଆସିବ ଦର୍ଶନ କରି ମାନେ ନି ଏକା ପାରେ, ହେତ୍କି ଗରମ ଅଛେ। ତ ଓଡ଼ିଶା ସରକାର ଭାଇ ଅନୁରୋଧ କରୁଛୁ, ଟିକେ ଧ୍ୟାନ ଦିଅ, ଟିକେ କିଛି ତ କର ଲୋକର ସୁବିଧା ଲାଗି। ତ ଆମେ ଆସିଛୁ ଏବେ ମନ୍ଦିରକେ ପୂଜାରୀ ଆଜ୍ଞା ସାଙ୍ଗେ ଭେଟ ପଡ଼ବାର ଲାଗି। ଆଉ ପୂଜାରୀ ଆଜ୍ଞା, କେନ୍ତା, ଭଲ ଆଜ୍ଞା, ଜୁହାର। ଜୟ ହରଶଙ୍କର। ଜୟ ଭୋଲେନାଥ। ଆଶା କରୁଛେ ହରଶଙ୍କର ବାବାର ଦୟାରୁ ସଭେ ଭଲ୍ ଏକା ଥିବେ। ଆଉ ନି ଥିବାର ଲୋକ୍ ମାନକେ ବି ମୁଇଁ ହରଶଙ୍କର ବାବା ନ ପ୍ରେ କରିଦଉଛେଁ। ମାନେ ସଭେ ଖୁସ୍ ରହେବେ, ସଭେ ଭଲ୍ ରହେବେ, ଜଗତ କଲ୍ୟାଣ ହେବା। ଆଉ କେନ୍ତା, ସବ୍ ଭଲ୍ ଭଲ୍? ଦେଖୁଛ ତ, ଭଗବାନ ଦୟାରୁ ଆମେ ବି ଠିକ୍ ଅଛୁଁ, ଆଉ ଆମେ ଚାହୁଁଛୁ ଆପଣ ମାନେ ବି ଠିକ୍ ରହେବେ। ତ ଇନେ ଚାଲିଛେ ଇଟା ପହରି। ଯାହାକେ ପହରିରେ ଇଣ୍ଟରେଷ୍ଟ ଅଛେ, ସେ ଆରାମ ସେ ଆସିକିନା ପହରି ଦେଖି ପାରବ। ଆମର୍ ଗାଁ ବାଲେ ବି ଆସିଛନ୍, ଆମର୍ ଗାଁ ବାଲେ ବି ଡ୍ୟାନ୍ସ କରୁଛନ୍। ତ ଏବେ ତ ସବୁ ଦର୍ଶନ ବର୍ଶନ ହେଇଗଲା ଭାଇ। ଏବେ ଆମେ ଯାଉଛୁଁ ଖାନା ଖାଇବା ଲାଗି। ଇନେ ଆଖେ ପାଖେ ଏକା ଭୋଗ ଦଉଛନ୍, ତ କାଫି ଭୋଗ ବି ଲାଗଲା, କାଏଁ ଏବେ 3 ବାଜି, ମତଲବ 3 ବାଜବାର ଲାଗି ଆଉ 20 ମିନିଟ୍ ଅଛେ ବାକି ଲାଗୁଛେ। ତ କାଫି ଟାଇମ୍ ହେଇଗଲା, ଭୋଗ ବି ବଢ଼ିଗଲା ନା, ପହଲା ଖେଇ ଖୁଆ ଦେମା, ଆଉ କନ୍ଦରାଭଟା ଟିକେ ବୁଲି ଦେମା ଜଲ ମହାଦେବ ଯାଇକିନା। ତ ଏଇନା ଭୋଗ ଦଉଛନ୍, ତ ଭୋଗ ଟିକେ ଖେଇଦେମା ପହଲା। बस, बस, बस। ତ ମାଇ ଏବେ ଖାନା ଖାଉଛେ। माई, खाना कैसा है? टेस्टी है ना? ବଢ଼ିଆ ବନେଇଛନ୍ ଖାନା ଭାଇ, ଯିଏ ବି ବନଉ, ଭଲ୍ ଲାଗୁଛେ। ଦେ, ଭାତ, ଦାଲ୍, ତରକାରୀ, ଖଟା ବନିଛେ, ଟେଷ୍ଟି ଅଛେ। ତ ଗାଇସ୍, ଏବେ ଆମେ ଜଲ ମହାଦେବ ଟେମ୍ପଲ ଯାଉଛୁ, ବଟ୍ ଆମେ ସର୍ଟକଟ୍ ଯାଉଛୁ। ସର୍ଟକଟ୍ରୁ ଗଲେ ହରିଶଙ୍କରରୁ 5 କିଲୋମିଟର ପଡ଼୍ସି ବୋଇଲେ, ତ 5 କିଲୋମିଟର ବୋଇଲେ ଆମେ ଯାଉଛୁ ଏବେକା ସର୍ଟକଟ୍ରୁ। ଆଉ ଦୁରିଆ ବାଗିର୍ ଲାଗୁଛେ ୟାର, ଜଙ୍ଗଲ ରାସ୍ତା କିନି ଡର ବି ଲାଗୁଛେ। ଆମେ ଦୁଇ ଜଣ ଖାଲି ଅଛୁ, ପୁରା ଖାଲି ରାସ୍ତା ହେ, ଜଙ୍ଗଲେ ଜଙ୍ଗଲ ଦେଖ ଇହାଦେ। ତ ଚାଲ ଜଲଦି ଜଲଦି ପହଞ୍ଚୁ ହେନେ ଆର୍ ପୂଜା କର୍ମା। ଯେ ବି ଭାବୁଛେ 5 କିଲୋମିଟର ଭାଇ, 5 କିଲୋମିଟର ତ ନିଶ୍ଚୟ ବହୁତ ଲମ୍ବା ରାସ୍ତା ହେ। ତ ଭୁଲରେ ବି ନି ଭାବବା 5 କିଲୋମିଟର ହେ। ତ ମାହି ଦେଖ, ରାସ୍ତାରେ ଆମ୍ ଦେଖଲା, ଆମ୍ ଖାଇବା ଲାଗି ଗଲା ନା। पास है तो क्या हुआ यार, इतना कौन सा खास है? मीठा आम होता तो अच्छा, तो खट्टा होगा यार। ପୁରା ଜଙ୍ଗଲ, ଆଉ ଇନେ କାନେ ପନସ ଗଛ ମାନେ ଅଛେ, ଦେଖ ପୁରା ପନସ ମାନେ ଫଲିଛେ ଦେଖ। ଆଏଲା ବେଲେ ଗୁଟେ ନେଇ ଯିମି ଭାଇ। ଆଉ ଇଟା ଗୁଟେ ତୁଲି କରି ନେମି ନା, ଛୋଟଟା ଗୁଟେ ଆଏଲା ବେଲେ। ଛୋଟଟା ଏତେ ଭଲ୍ ଲାଗେ, ବାକି ଫିର୍ ବି ନେମି ଗୁଟେ। ବହୁତଟେ ଅଛେ ଇଆଡ଼କେ ଦେଖ, ପନସ ମାନେ ପୁରା ଭରିଛେ ଏଟା। ଇଟା ମାନେ ସବ୍ ପନସ ଫଲିଛେ, ଇଟା ମାନେ ପାଖେ ପାଖେ ଦେଖ ଦେ। ଇ ଗୁଟେ ନେଇ ଯିମି ଆଏଲା ବେଲେ ଯେନ୍ତା କରି ବି। ତ ଫାଇନାଲି ଗାଇସ୍, ପହଞ୍ଚି ଗନୁ ଆମେ କନ୍ଦରାଭଟା। ଏଇଟା ହେଲା କନ୍ଦରାଭଟା, ଏ ଜଲ ମହାଦେବ ଟେମ୍ପଲ। 15ବଟା। ତ ଗାଡ଼ିକେ ପହଲା ଏନ ପାର୍କ କରିଦେମା, ତାପରେ ଇଆଡ଼େ ବୁଲି ଯିମା। ଆଉ କାଣା, ଦେଖ। आराम से चलो ना, ठीक से चल। ତ ଦେଖ, ସିନ୍ ଦେଖ ଗାଇସ୍, କେନ୍ତା ଅଛେ ଦେଖ ଏଇଠି। ଚଲ, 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 ମାଇକେ ପୁରା ବୁଲାମା ଉପର ଆଡ଼େ। ମାଇକେ ଭାବୁଛେ ସେ ଝରନା ଦେଖିଦେମି ବୋଲିକରି। ଚଲ, ଇରେ ବାପରେ, ବାପରେ। चलो, गिर गया ना तो खत्म। चल, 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 चल। ओ बाप रे, क्या ही सीन ଅଛେ ରେ ଭାଇ। ଇହାଦେ ଜଷ୍ଟ ମୁଇଁ ପଣ୍ଡିତ ଆଜ୍ଞା ସହ କଥା ହେଲି କି ଆମେ ଇନ କ୍ୟାମ୍ପିଂ କରମୁ ବୋଇଲେ କିଛି ଦିକ୍କତ ତ ନି ହୁଏ ବୋଲିକରି। ଆଉ ଏବେ ପଣ୍ଡିତ ଆଜ୍ଞା ବୋଇଲେ ତମେ ଟେନସନ୍ ନି ନିଅ, ମୁଇଁ ଅଛେଁ, ତମେ ଆସ, ମୁଇଁ ବି ରାତିରେ ରହେମି, ଆଉ ଟେନସନ୍ ନେବା ନି ନା ବୋଇଲେ। ତ ଆମେ ଏନେ ଆମା କ୍ୟାମ୍ପିଂ କର୍ମା କାଲକେ ପରଦିନକେ। ତ କାଫି ମଜା ଆସବା, ନୂଆ କ୍ୟାମ୍ପିଂ ଭ୍ଲଗ୍ଟେ ବି ଆବାରେ ଭାଇ, ଖୁସି ହେଇଯିବ ଜାନଲ, ହେନ୍ତା ଜାଗା ଗୁଟେ ଆମା। ଇଟାକେ ଦେଖ, ବ୍ରେକଅପ୍ ହେଲା ବାଗିର୍ ଆସିକରି କଲେ ବସିଛେ ଇନେ ଏକା। क्या होई गयो? କାଁ ହେଲା? କାଣା ହେଲା? କାଣା କରୁଛ? ଓଡ଼ିଆ, एक बार ଓଡ଼ିଆ बोलो तो। ମୁଇଁ ଗାଧି କରିମି। ଗାଧି କରମି। ଗାଧୋ। ଗାଧି ପକା। ଭାଇ, ପୁରା ଘନା ଜଙ୍ଗଲ, ମତଲବ କିହେ ଗୁଟେ ଲୋକ୍ ନି। ଭାଇ, ପୁରା ଛିନା, ପୁରା ଛିନା, ଏରିଆ ଏକା ଛିନା। ମୁଇଁ ଭାବୁଥିନି ମାହିକେ ଉପର ଆଡ଼େ ବୁଲେଇ ଦେମି, ଲେକିନ୍ ନା ଏତେ ଛିନା ଜଙ୍ଗଲ ଅଛେ ନା ଭାଇ, କିଏ ବି ଡରବା। ଟୁକେଲ ଗୁଟେକେ ନେଇକରି ଏତ୍କି ଉପରେ ଯାଏସି ମୁଇଁ, ମତେ ଡର ଲାଗୁଛେ ଇହାଦେ। ଯଦି ଲୋକ୍ ବାକ୍ ଥିତେ ବେଲେ ମୁଇଁ ଏଟା ବୁଲେଇ ନେଇଥିତି। ବଡ଼ ପାଗଳ। ତ ମୁଇଁ ଏଟା ନେମି ଉପରେ ଡର ଲାଗୁଛେ ଟିକେ, କାଁ କରିକିନି ୟାର ଦେଖୁଛ ତ ଜମାନା କା ଖରାପ ହେ। ତ ଛାଡ଼, ମୁଇଁ ଏଟା ନି ନିଆନା ଉପର ଆଡ଼େ, ଭଲେ ସେ ସିନ୍ ନି ଦେଖାଲେ ଏମିତି ପଛେ ଦେଖାଁ ଏଟାକେ। କେବେ ଯିଥିମା ହେଲେ ଆମା ଏନକେ ବୁଝିଲ କେଁ? ବାକି ଏବେ କ୍ୟାନସଲ୍ କରିଦଉଛୁ ଉପରେ ଯିବାରଟା। ଏନେ ଯିମା, ଇନଷ୍ଟାଗ୍ରାମ ଲାଗି ଭିଡ଼ିଓ ଦିଟା ବନାମା। ଆଉ ଘର୍ ପଲାମା ନା, ଆଉ ଜ୍ୟାଦା କିଛି ନାଟକ ନି କରୁ ଭାଇ, ନେକା ଡର ଲାଗ୍ସି। ତ ଫିଲହାଲ ଏବେ ମାହି ମୁଇଁ ଇନଷ୍ଟାଗ୍ରାମ ରିଲ୍ ବନାବା ଲାଗି ଯାଉଛୁଁ। ଆଉ ତମକେ ରିଲ୍ ଦେଖେଇଦେମି କାଣା ବନଉଛେଁ ଯେ, ହେଲା। ମୁଇଁ ଦୁଇଟା ରିଲ୍ ବନାମି, ତ ଦୁଇଟା ଏକା ତମକେ ଦିଖି ଯିବା ଏବେ। हाँ, देख के जाओ, देख के जाओ। उधर बैठना है, उधर मैं बैठूंगा, उधर तुम। उसे दूरियां पसंद आने लगी। फिर मैंने भी उसे वक्त मांगना छोड़ दिया। दिल तोड़ा तो क्यों तोड़ा, इतना तो बता देती। ओए, सुनो ना, मुझे इस बात का गम नहीं कि बदल गया ये ज़माना। मेरी ज़िंदगी बस तुम हो, कहीं तुम ना बदल जाना। नहीं बदलने वाले, नहीं बदलने वाले। मौसम की तरह ओ मेरे यार बदल ना जाना। भीख मांगोगे चेंज होने के लिए मुझे। ओ। इतना तंग आ जाओगे। ओ। पागल हो तुम। ଦେଖ, ନି ଏକା ମାନୁଛେ ରେ, ଘର୍ ନେଇ ଯିମି ବୋଲଛେ। କ୍ୟା କରୋ ଭାଇ, ପଥରକେ ବି ଲୋଭ ଦେଖ ମାହିର। क्या करो इस चीज का लेके? सजाऊंगी। ସଜାବା ଲାଗି। भर दो इसमें। इसमें नहीं, साइड में रखो। नहीं, कोई बात नहीं, भर दो। साइड में। अरे भर दो, कोई बात नहीं। भर दो ना। यही बोल के गए हैं। ଦେଖ, ମହାରାଜ ଖାଇବାର୍ ଲାଗି ପଡ଼ିଛନ୍ ଏବେ। ମହାରାଜ ଜୀ, ଟିକେ ପ୍ଲିଜ୍, ଗିଭ୍ ମି, ଗିଭ୍ ମି ଟିକେ ବାଗିର। ମହାରାଜ, ହନୁମାନ ଆଜ୍ଞା, ପ୍ଲିଜ୍, ହନୁମାନ ଜୀ। ତୁମର୍ ନେ ଶିବ ଭଗବାନ ପ୍ରସାଦ ଅଛେ, ତୁମର୍ କେ ଦେଇଦେସି, ଖାଇବେ ହେଲେ ବି ଟିକେ, ହେଲା। ये देखो। ଏ ବନ୍ଦର, ହଁ। ले ले। ହେଲା, ଜୁହାର ଭାଇ, ତୁଇ ତ ମତେ ନି ଦେଲୁ, ମୁଇଁ ଦେ ତୋକେ ଦେସି ବୋଲେ ଜାନଲୁ। ଏକଲା ଏକଲା ଖାଇଲା, ମତେ ଦେଲା ଏକା ନି। କାଁ କରବ? ବାय ବାय। ଡରେଇ ଦଉଛେ ମତେ। हम नहीं डरते भैया। ତ ବାय ବାय, ହଁ? ବାय ବାय। ତ ଗାଇସ୍, ଆମେ ବାହାରସୁଁ, କାଫି ଟାଇମ୍ ହେଇଗଲା, ଏବେ ତ 5 ବାଜିଗଲା। ଆଉ ରାସ୍ତାରେ ନା ପନସ ଗଛ ମାନେ ଅଛେ, ତ ପନସ ଫନସ ଗୁରେ କଲେ କଲେ ତୁଲମା ହେ କି ନି। ଆର୍ ପଲାମା, ଯଦି ଲୋକ୍ ଥିବେ ବେଲେ ଘିନମା, ନି ଥିଲେ କଲେ କଲେ ତୁଲି କରି ନେମା ନା, କାର ଗଛ ତ ଆମେ ଜାନବାର୍ ନି। ତ ଯୋଉ କାଫି ଲେଟ୍ ହଉଛେ ଭାଇ, ଘର୍ ପହଞ୍ଚିଲେ କମ୍ ସେ କମ୍ ଟିକେ ରେଷ୍ଟ ଲେ ନେଇ ପାରମା ଘରେ ନା। ଓ ଦାଦା ଏବେ ତୁଲୁଛନ୍ ପନସ, ବଡ଼ଟା ଗୁଟେ, ୱାଓ। ଦେଖ, କେଡ଼େ ବଡ଼ଟା ଗୁଟେ ତୁଲି ଦେଲେ। ଆରେ ବାପ ରେ, ମତଲବ ଦେଖ, କମରାପଟା ଜଙ୍ଗଲ ଆସିନୁ, ଆଉ ଦାଦାଟା ଆମକେ ଏଡ଼େ ବଡ଼ ପନସଟେ ଦେଲେ ଇହାଦେ, ଖୁସ୍ ଲାଗଲା ଭାଇ। କାଲକେ ସେ ଦାଦା ସାଙ୍ଗେ ଆମେ କ୍ୟାମ୍ପିଂ ବି ଯିମା, ଆଉ ତାକେ କହିଛେଁ କି ଆମେ ଯେତେବେଲେ କମରାପଟ କ୍ୟାମ୍ପିଂ ଆମା ତ ସେମାନକେ ବି ନେଇକରି ଯିମା। ଆରେ ଏଟାର ଆମଝରା କେବେ ନି ଗଲା। ए, तुम पागल काहे के? ए, चलो, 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 चलो। इसमें आप भी आओगे, हैं? ତ ଗାଇସ୍, ଜଷ୍ଟ ଘର୍ ପହଞ୍ଚି ଗନୁ। ଆଉ ଦେଖ, ଆନନ୍ଦ ବି ଆସଲା। ଆନନ୍ଦ ତ କାଲି ଖୁବ୍ ମାଡ଼ ଖାଇଛେ ଆଦର୍ଶ ପାଖେ, ନି ଭାଇ? ନାଇଁ ମାଡ଼ ତ। ଏ ଦେଖ, ଆସନ୍ ସାର୍ ଥଣ୍ଡା ପିଲା, ଥଣ୍ଡା ପିଲା ପରେ ଏବେ କାଣା ପିଉଛୁ ଭାଇ? ଏଟା क्या ठंडा है? ପାଏନ୍ ହେ, ପାଏନ୍ ପିଉ। ଥଣ୍ଡା ପାଏନ୍। ଆସନ୍ ସାର୍ ପହଲା ପେପ୍ସି ପିଲା ତାଲି, ପେପ୍ସି ପିଲା ପରେ ଥଣ୍ଡା। जो आया था उस दिन पूजा करके। प्रिंस उसका बात चल रहा है। ଏ ଦେଖ, ପନସ ଦୁଇଟା ଆନୁ, ଏଇଟା ଆମ୍ ଆଲା ତାତରେ ଭରି ଆନଛି ରେ ବୁଆ। ଦୁରକୁଟ ପୁରା। लाइक सब्सक्राइब करके बेल डाउन के दबा दो। ବେଲ୍ ଆଇକନ୍ ରେ। ବିଲେଇ। ଏ ବିଲେଇ ଆଇକନ୍ ବସି, ବିଲେଇ ଆଇକନ୍ କେ ଦବେଇ ଦବ ବସି। କାଣା ବୋଲଲି? ଲାଇକ୍ ସବସ୍କ୍ରାଇବ କରିକି ନା ବେଲ୍ ଆଇକନ୍ କେ ଦବେଇ ଦବ। Bell icon. ଘଣ୍ଟା, ଘଣ୍ଟା ଆସେ, ଘଣ୍ଟା। ଘଣ୍ଟା କୁ ପିଟି ଦେବ। ହଁ, ଘଣ୍ଟା ପିଟି ଦେବ, ହେ କି ନି? ଏ, क्या कर रहा, सब कुल्ली कर रहा। ଏ, ପେନ୍ ପିଅ ସୁଲି ହେଲା ନା।